ନମସ୍କାର ଦର୍ଶକ ବନ୍ଧୁ, ଆପଣଙ୍କର ପ୍ରିୟ ଚ୍ୟାନେଲ୍ କଳାକାର କୁଟୁମ୍ବକେ ସ୍ୱାଗତ କରୁଛେଁ। ବର୍ତ୍ତମାନ ଆମେ ଅଛୁଁ ଜଗଲପାଟ ଗାଁରେ। ଇହାଦେ ଏନ୍ତା କଳାକାରମାନଙ୍କୁ ଆପଣଙ୍କୁ ଦେଖାବାର୍କେ ଯାଉଛୁଁ, ଯେନୁ କି 30-40 କିଲୋମିଟରନୁ ଆଗରୁ ଇନକେ ଡ୍ୟାନ୍ସ କରବାର୍ ଲାଗି ଆସିଥିଲେ, ସେ ଦାଦାମାନଙ୍କୁ ଆମେ ଭେଟି ପାଇଛୁଁ ଇହାଦେ। ବର୍ତ୍ତମାନ ଆମର ଜଗଲପାଟ ଅଛନ୍, ସେମାନେ କି ପାଟନାଗଡ଼ରୁ ଆସିଥିଲେ। ସେ ଦାଦାମାନଙ୍କୁ ଟିକେ ତାଙ୍କର ପରିଚୟ ନେମା, ଆରୁ କେନ୍ତା ଇନକେ ଆସିର୍, କେନ୍ତା ଲାଗଲା, ଆରୁ କେନ୍ ଡ୍ୟାନ୍ସଟା କଲେ, ଆଉ କେନ୍ତା କେନ୍ତା କଲେ, ତାକର୍ନୁ କିଛି ଦୁଇ ପଦ କଥା ହେମା। ଆମର କଳାକାର କୁଟୁମ୍ବ ୟୁଟ୍ୟୁବ୍ ଚ୍ୟାନେଲ୍କେ ଦା ଆପଣଙ୍କୁ ସ୍ୱାଗତ କରୁଛୁଁ। କେନୁ ଆଇଛ ଆଉ କାଣା ତମର ଗୁରୁ କିଏ, ଡ୍ୟାନ୍ସର ନାଁ କାଣା, ତମର ସମ୍ପୂର୍ଣ୍ଣ ପରିଚୟ ଟିକେ ଦେବ। ମୁଇଁ ହଉଛେଁ ଚିଣ୍ଟୁ, ପାଟନାଗଡ଼ ପାଖ ମାୟାବର ଯେନ୍ଟା, ହେଟା ହଉଛେ ମୋର୍ ଗାଁ। ଏଟା ହଉଛେ ମୋର୍ ପିଲାମାନେ ଯେନ୍ଟା। ମୁଇଁ ନିଜେ ଗୁରୁ ଆଉ ମୁଇଁ ନିଜେ ସବୁ ଶିଖେଇଛେଁ। ଯେନ୍ ଡ୍ୟାନ୍ସଟା କଲ ଦାଦା, ଏ ଡ୍ୟାନ୍ସର ନାଁଟା କାଣା ଏ? ଚିଣ୍ଟୁ dance group. ନାଇଁ, ନାଇଁ, ଆମର ଯେନ୍ ନାଚିଟା ନି କଲ କେଁ? ଆଦିବାସୀ। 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 ଯେ ତମେ ଅଲଗା କଲାକେ ନି ବାଛି କରି, ଇ କଲାକେ କେନ୍ତା ବାଛଲ? ଏଟା ହଉଛେ ଆମର ଫେଭରେଟ୍ ନା। ହଁ, ଅଲଗା କେନେ ବି ତ କୌଣସିଟା ବାଛି ପାରିଥିତ। ନାଇଁ, ନାଇଁ, ଏଟା ହଉଛେ ଆମର ମୂଳ ଦିନୁ। ଆଚ୍ଛା। ଆଦିବାସୀ। ଯେ ତମେ ଆମର କଳାକାରମାନଙ୍କୁ କେନ୍ତା ସପୋର୍ଟ କରସ? ଆମର ଦେଖ, ବହୁତ କଳାକାରମାନେ ଅଛନ୍, କେନ୍ କଳାକାର ତମେ ବେଶୀ ପସନ୍ଦ କରସ? ଡ୍ୟାନ୍ସକେ। ଡ୍ୟାନ୍ସକେ? ହଁ। ଆଉ କଳାକାରମାନଙ୍କୁ କେନ୍ତା ସପୋର୍ଟ କରସ? କଳାକାରକେ ବେଲେ ସବୁ କଳାକାରକେ ଭଲ୍ ଲାଗ୍ସି ନା। ବୋଲେ ଇ ଡ୍ୟାନ୍ସ ତମର କରବାଟା କେତେ ବର୍ଷ ହେଲାନ ଦାଦା? ଆକ୍ଚୁଆଲି ମୋରଟା ହଉଛେ 14 ବରଷରୁ, 2014ରୁ ଆରମ୍ଭ କରିଛେଁ। ଆରମ୍ଭ। ତମର ଗ୍ରୁପକେ? ହଁ, ମୋର୍ ଗ୍ରୁପ୍ ନାଇଁ, ମୁଇଁ ନିଜେ ତାପରେ। ନାଇଁ, ତମର ଗ୍ରୁପକେ ତାମାନେ ମୁଇଁ କହୁଛେଁ। ହଁ। ବୋଲେ ଇନୁ ଆର୍ କେନ୍ କେନ୍ ଜାଗାକେ ଯାଇଛନ୍? ବହୁତ ଜାଗାରେ ଆସିଛୁଁ। ବାହାରକେ ବି ଯାଇଛୁଁ। ଯେ ଇ ଜଗଲପାଟ ଗାଁକେ ଆସିକରି ତମକୁ କେନ୍ତା ଲାଗଲା? ଜଗଲପାଟକେ ତ ଆସିଥିନୁ ଯେ ବହୁତ ଖରାପ କଥା କାଏଁ ଥିଲେ। ଆକ୍ଚୁଆଲି ଯେନ୍ ଆମର ମାର୍ ମିଲବାର ଥିଲା କି ଯେନ୍ ମିଲବାକେ ନି ମିଲେ, କାଁ କରିବି କହ ତ? ହଁ, ଆମେ ବି ତ ସେଟା ଦେଖିଛୁ, ଷ୍ଟେଜଟା ଭାଙ୍ଗିଗଲା। ଷ୍ଟେଜଟା ଭାଙ୍ଗିଗଲା। ହଁ, ସେ ଷ୍ଟେଜ ଭାଙ୍ଗଲା ଯେ ତମକୁ କେନ୍ତା ଲାଗଲା କହନ୍ତୁ ସେ କଥାଟା? ବହୁତ ଖୁସ୍, ଆମକେ ମାର୍ ନି ଦେଲେ ମାନେ ଖୁସ୍, ଆରୁ ମାର୍ ଦେଲେ ମାନେ ଖୁସ୍। ଦେଖ, ଦେଖ, ଏଟା ସଲଗଉଛ। ଦେଖ, ଆମର ପିଲାମାନେ। ଦେଖ, ଦେଖ। ଯେ କଲା ଲାଇନ୍କେ ତମେ ବାଛି କରି ତମକୁ କଲାରେ କେନ୍ ଜିନିଷଟା କଲାରେ ଭଲ୍ ଲାଗ୍ସି? ଜିନିଷ ଅଛି। ଆମକେ ପବ୍ଲିକର ସପୋର୍ଟ ମିଲେ ବହୁତ ଖୁସ୍। କଳାକାର ଲାଗି ତାଲି ହଉ କିମ୍ବା ଗାଲି ହଉ। ହଁ, ତାଲି ହଉ, ବହୁତ ହସି ହସି ଗାଲି ଦେଲେ ବି ଭଲ୍ ଲାଗ୍ସି। ବୋଲେ ଆମର ଇ ଭାଇମାନଙ୍କର୍ ବି ତାଙ୍କର ପରିଚୟ ନେମା। ଭାଇ, ତମର ନାଁ ଟିକେ କହବ? ସେବା ତାଣ୍ଡି। ବୋଲେ ଇ ଡ୍ୟାନ୍ସ କରି କରି ତମକୁ କେନ୍ତା ଲାଗ୍ସି? ବହୁତ ଖୁସି ଲାଗୁଛେ। ଆଉ ତମେ କେତେ ବର୍ଷ ହେଲାନ ଶିଖିଲନ? ମତେ 2 ବର୍ଷ ହଉଛି। ଆଉ ତମର ଗୁରୁଙ୍କର ନାଁ କାଣା? ଚିଣ୍ଟୁ। ଆଉ ଗୋଟେ ଭାଇ ବି ଅଛନ୍ ତାଙ୍କର ସାଙ୍ଗେ। ଭାଇ, ତମର ନାଁ କାଣା? ଆକାଶ ମହାନନ୍ଦ। ଆମର ଇ ଜଗଲପାଟ ଗାଁକେ ଆସିକରି କେନ୍ତା ଲାଗୁଛି ତମକୁ? ଏକରେ ତ ଷ୍ଟେଜ୍ ଭାଙ୍ଗଲା ଆର୍ ବହୁତ ବି ଖୁସି ଲାଗୁଛି। ଖୁସି ଲାଗୁଛି। ହଁ। ତମର ଗୁରୁ ତମକୁ କେନ୍ତା ସପୋର୍ଟ କରସନ୍? ବହୁତ। ତାକର୍ ନୁ ବି ଜହ। ଆଉ ଭାଇ, ତମର ମାନଙ୍କର ଟିକେ ପରିଚୟ ବି ଦେବ। ମୋର୍ ନାଁ ଅଭିଷେକ ବାଗ, ମୋର୍ ଡ୍ୟାନ୍ସ ଶିଖବାର ହଉଛେ 4 ବର୍ଷ। 4 ବର୍ଷ ହଉଛି। ହଁ। ମୋ ନାଁ ରାଜୁ ସୁନା, ମୋର୍ ଡ୍ୟାନ୍ସ ଶିଖବାର ହଉଛେ 6-7 ବର୍ଷ ହଉଛି। ଇଆଡ଼େ ବି ଆମର ଭାଇଟେ ଅଛନ୍ ତାଲି। ମୋର୍ ନାଁ ରାକେଶ ସୁନା, ଡ୍ୟାନ୍ସ ଶିଖବାର 6-7 ମାସ ହଉଛି, ପହଲା। ଆଉ ଦାଦା, ତମେ ପଢ଼ାପଢ଼ି କେତେ କାଣା କରିଛ? Matric pass. Matric pass. ଗୀତ ଗୁତା କାଣା ଜାନସ ବେ? ନାଇଁ, ନାଇଁ, ମୁଇଁ ଗୀତ, ହଁ, ମୋର୍ ବାପାର୍ ନାଁ ବିରଞ୍ଚି ତାଣ୍ଡି, ମୋର୍ ମା ନାଁ ହଉଛେ ପୂର୍ଣ୍ଣମୀ ତାଣ୍ଡି। ଯଦି କେନ୍ସି ବି ଆମର ଦର୍ଶକ କେନ୍ ଷ୍ଟେଜ୍ ପ୍ରୋଗ୍ରାମ ହଉ କି କେନ୍ ଯେ କୌଣସି ପ୍ରୋଗ୍ରାମ ହଉ, ଯେ ତମକୁ କଣ୍ଟାକ୍ଟ କରବେ, କେନ୍ତା କଣ୍ଟାକ୍ଟ କରି ପାରବେ? ଆକ୍ଚୁଆଲି ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଯେନ୍ଟା ହଉଛେ ଚିଣ୍ଟୁ ରକଷ୍ଟାର, ସେଥିରେ ପାଇପାରବେ। ଆଉ ତମର ଯୋଗାଯୋଗ ନମ୍ବର ବି ଟିକେ ଆମର ଦର୍ଶକମାନଙ୍କୁ କହିଦେଇଥ। ହଁ, ଠିକ୍। 9556461353, 9556461353। ଆମର ସ୍କ୍ରିନ୍ରେ ବି ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ଆମର ଚିଣ୍ଟୁ ଡ୍ୟାନ୍ସ ଗ୍ରୁପ୍, ଯେନ୍ଟା କି ଆମର ପାଟନାଗଡ଼ର ମାୟାବରାର ବଲାଙ୍ଗୀର ଡିଷ୍ଟ୍ରିକ୍ଟ। ବାସ୍। ଯଦି ବି ଯେନ୍ମାନଙ୍କୁ ବି ଯୋଗାଯୋଗ କରବାର ଅଛେ, ଇ ତର ସ୍କ୍ରିନ୍ରେ ଦିଆଯାଇଥିବା ନମ୍ବର ଥି କଲ୍ କରିକି ତାକୁ ଯୋଗାଯୋଗ କରିପାରବେ। ଆକ୍ଚୁଆଲି ମୋର୍ ଷ୍ଟୁଡେଣ୍ଟ ଅଛେ ତାହେଲେ ମୋର୍ ପାଖେ। ହଁ। ସେଟାକେ ଡାକମି। ଓକେ? ଦାଦା ସିଆଡ଼େ ଲୁକି ଦେଇଛନ୍ ବୋଧେ, ଏନ୍ତା ଲାଗୁଛେ। ଏଟା ହଉଛେ ମୋର୍, ଯେନ୍ଟା ମୁଇଁ 14 ବରଷରୁ କରୁଛେଁ, ସେ ମୋର୍ ପାଖରେ ଅଛେ, ଏଟା ମୋର୍ ପାଖରେ ଅଛେ। ଏଇ ଦୁଇ ପର। ମତେ ତ ବହୁତ ଖୁସ୍ ଲାଗୁଛେ, କାଣା କି ଏଇଟା ହଉଛେ ମୋର୍ ଗ୍ରୁପ୍। ଛୁଆ ଦିନୁ ମୁଇଁ ତାକର୍ ଗ୍ରୁପ୍ରେ ସବୁଆଡ଼େ ନାଚି ହଉଛନ୍। ଆଉ ଏଇଟା ହଉଛେ ଆମର୍ ଚିଣ୍ଟୁ ସାର୍, ଯେନ୍ ଦିନୁ ଛୁଆ ଦିନୁ ଆମକୁ ଡ୍ୟାନ୍ସ ଶିଖେଇଛନ୍, ଆଉ ସବକୁ ଶିଖେଇଛନ୍, ମତେ ବୋଲି ନାଇଁ। ଆଉ ବହୁତ ବହୁତ ଖୁସ୍ ଲାଗଲା, ପୋ କି ନି ପୋ ଆମେ ସେଟା ନି କହେବାର୍। ଷ୍ଟେଜ୍ ଯେନ୍ ଭାଙ୍ଗଲେ ଯେ ବହୁତ ଖୁସ୍ ଲାଗଲା, ଲେକିନ୍ ପବ୍ଲିକ୍ ଆମକୁ ବହୁତ ସପୋର୍ଟ ଦେଇଛନ୍। ଦଉ କି ନି ଦଉ ପ୍ରାଇଜ୍, ଆମକୁ ହେତେ କିଛି ମତଲବ ନାଇଁ ନ, ହେତିକି କହେବାର୍ ଲାଗୁଛେ। ଆଉ ଆପଣମାନଙ୍କୁ ବି ଆମର ଭାଇମାନଙ୍କର ଡ୍ୟାନ୍ସଟା କେନ୍ତା ଲାଗଲା, ଯଦି ବି ସେ ଭାଇମାନଙ୍କର ଡ୍ୟାନ୍ସ ବି ଆପଣଙ୍କୁ ଦେଖାମୁ ଯେ, ଆଉ କମେଣ୍ଟ ସେକ୍ସନରେ ଯେନ୍ତା କଲେ ବି ଜରୁର ଜଣାବେ ଯେ ଆପଣମାନଙ୍କୁ କେନ୍ତା ଲାଗଲା ଯେ। ଏତ୍କି କହି।